ସକାଲୁ ସକାଲୁ ଗାଧି ନେଇଛେଁ ଇଟା। ଆଉ ଶୀତେ କୁକୁରେଇ ଯାଉଛେଁ। ହେଟା ଦୁକାନ ଖୁଲିକରି ଆସିକରି ଦୁକାନେ ବସିକରି ସେମିକେ ବାଛି ନେସି ବଏଲି। ଶୀତେ ଉଠବାର୍‌କେ ମନ୍ ନାଇଁ ଲାଗୁଥାଏ। ହେଲେ ଟିକେ ଯଦି ଶୁଇନେଲ ବେଲେ ଗଲା, ସେ କାମ୍ ସବୁ ରହିଯାଉଛେ। ଘେକେ ପୁରା 8:30, 9 ବାଜି ଯାଉଛେ। ସେମି ଭଜା କର୍ମି ବୋଲଛେଁ ଏଟା। ତରକାରୀ ବାବୁ ପସନ୍ଦ ନାଇଁ କରେ, ମାନେ ବିମ୍ ଆଲୁ ତରକାରୀ କର୍ମି। ଆଉ ତାର୍ ପରେ ଏଟା ସେମି ବାଛ୍‌ମି। Hello, good morning. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜିର ମୋର୍ ଫ୍ଲେସ୍ ଭ୍ଲଗ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ଆଜିର ଭିଡ଼ିଓ ଷ୍ଟାର୍ଟ କରୁଛେଁ ସେମି ବଛାନୁ। ତ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରିଥାଅ। ତ ଏଟା ରନ୍ଧା ବଢ଼ା ଷ୍ଟାର୍ଟ କରିନେଲି, ବାଛି ବୁଛା ନେଲି ଦୁକାନେ ହେଟା, ଆଉ ଆସିକରି ଏଟା ରାନ୍ଧି ବସଲି। ପାତଲଘଣ୍ଟା କେଇଟା ସନ୍ତଲି ନଉଛେଁ। ଆଉ ଏଟା ବିମ୍ ଆଲୁ ବାଛିଥିଲି, ହେଟା ତରକାରୀ କରିନେମି। ପ୍ରେସର୍ ଦେଇନେମି ଯେ ଜଲ୍ଦି ହେବା। ସେମି ସିଝେଇକରି ରଖିଛେଁ, ଏଇଟା ବାଛିଥିଲି ଏଇଟା। ତ ହେଟା ସେମିକେ ଭାଜି ନେମି। ଆଉ ଇଟା ତରକାରୀ ଲାଗି ହୁଏଲ୍ ରସୁନ୍ ବାଟଲାଟା କଷି ନଉଛେଁ, ସିଆଡ଼େ ଭାତ୍ ହଉଛେ। ତ ଇଟା ଥିଲା ଆଜିର ରନ୍ଧା ବଢ଼ା। ଆଉ କାଣା ବତାମି? ଦିନେ ଦିନେ ଭିଡ଼ିଓ ଥି ଜାଣା ମୋର୍ ମୁଡ଼କେ କାଣା ଭାବସିଁ ଯେ କାଣା କହିନେସି ବିଲ୍। କାହାକେ ଯଦି ଖରାପ୍ ଲାଗୁଥିବା ବେଲେ ସେଥିର୍ ଲାଗି ମାଫ୍ କରିନେବ। ଆଉ ହେନ୍ତା ଜଖେଇଟା ଗୁଟେ ଏ ମୁଇଁ। କେତେବେଲେ ମୋର୍ ମୁଡ଼୍ କେନ୍ତା ଥିସି ଯେ ଠିକ୍ ନି। ଦିନେ ଦିନେ ହେନ୍ତା ହେଇ ଯାହାକେ ଜାଣା ପାରଲି କହିନେସି। କେନେ ରାଗ୍ କେନୁ ଝାଡ଼ି ନେସି ବି। ପଡ଼ିଗଲା, ଫୋନ୍ ଟିକେ ତଲ୍ ହେଇଗଲା। ବେଲେ ନାଇଁ ଦିଶବା। ତ ଆଉ କାଣା ବତାମି? ଇଟା ଥିଲା ଆଜିର ଭିଡ଼ିଓ। ଭିଡ଼ିଓ କେନ୍ତା ଲାଗଲା ଯେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍‌କେ ଦବେଇ ନେବେ, ବେଲେ ମୁଇଁ ଯେନ୍ ଭିଡ଼ିଓ ବି ଛାଡ଼ସି, ସେ ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପହଞ୍ଚିବା। ତ ଭିଡ଼ିଓକେ ମୋର୍ ଫୁଲ୍ ୱାଚ୍ କରୁନ୍। ନେକ୍ସଟ ଭିଡ଼ିଓ ଗୁଟେ ଫେର୍ ଦେଖା ହେମା। ବାଏ।